ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ମୁଇଁ ତ ଭଲ୍ ଅଛେଁ। ଆଉ ଏଇଟା 3-4 ଦିନ୍ ପରେ ଆପଣମାନଙ୍କର୍ ସାଙ୍ଗେ କଥା ହଉଛେଁ। ଆଶା କରୁଛେଁ ସମସ୍ତେ ଭଗବାନଙ୍କର୍ ଆଶୀର୍ବାଦରୁ ଭଲ୍ ଭାବେ ଥିବେ। ଆଉ ଏଇଟା ମୋର୍ ବହେନ୍ ସାଙ୍ଗେ ଯାଉଛେଁ, ତାର୍ ଡ୍ୟୁଟି ଯିବାର୍ ଅଛେ କୁହନ୍ତୁ, ତାକେ ଛାଡ଼ିକେ ଯାଉଛେଁ। ଆଉ ଆମର୍ ଘର୍ନୁ ପ୍ରାୟ 7-8 କିଲୋମିଟର୍ କ୍ରସ୍ କଲା ପରେ ଏଇଟା ମନେ ପଡ଼ଲା କି ମୋର୍ ବହେନ୍ର ଡ୍ୟୁଟି ଯିବାର୍ ରାସ୍ତାଟା ଦେଖାବି ଆପଣମାନଙ୍କୁ ବୋଲି। ତ ମୋର୍ ବହେନ୍କେ କହେଲି ଟିକେ ଭିଡ଼ିଓ ବନା କହିକିରି। ଟିକେ କାଣା ବହୁତ ବନେଇଛେଁ, ଖାଲି ରାସ୍ତା ରାସ୍ତାର ଭିଡ଼ିଓ ଏ। ପ୍ଲିଜ୍ ଟିକେ କଣ୍ଟିନ୍ୟୁ କରବେ ଭିଡ଼ିଓଟା। ଆଉ ଦେଖୁନ୍, ହେ ଟ୍ରକ୍ର ନା ପଛେ ପଛେ ଆମେ ଯାଉଛୁଁ। ଆଉ କେତେ ଡଷ୍ଟ ଯେ ଦେଖୁନ୍। ଆଉ ଏଇଟା ବ୍ରିଜ୍ଟେ ବନୁଛେ। ବହୁତ ଚେଷ୍ଟା କଲି ଓଭରଟେକ୍ କରିକିରି ପଲାମୁ କହିକିରି, ତ ରାସ୍ତାଟା ଟିକେ ଛୋଟ୍ ଅଛେ ବେଲେ କ୍ରସ୍ କରି ନି ହେଲା। ଆଉ ସେ ମନା କରୁଥାଏ ଅଟକି ଯୋ, ଅଟକି ଯୋ କହିକିରି। ଫିର୍ ଆଗକେ ଗଲୁଁ ଆଉ ସେ ସାଇଡ଼୍ ଦେଲା ଆଉ ଯ କହେଲା, ତ ଆଗେ ବଢ଼ିକିରି ଫିର୍ ଗଲୁଁ। ଆଉ ଏନ୍ତା ଡଷ୍ଟ ଲାଗି ନା ଆଖି ପୁରା ଖରାପ୍ ହେଇଯିବା। ମତେ ନା ପହେଲା ଚଷମା ଲଗାବାର୍କେ ବହୁତ ଲାଜ୍ ଲାଗେ। ଫିର୍ ନିଜେ ଯେତେବେଲେ ଗାଡ଼ି ଚଲାଲି, ଜାନଲି ଏନ୍ତା ଡଷ୍ଟ ଉଡ଼ୁଥାଏ ବେଲେ, ଓ ଏଥିର୍ଲାଗି ଲୋକ୍ ଚଷମା ଲଗାସନ୍ କହେଲି, ଆଉ ଫିର୍ ଧୀରେ ଧୀରେ ଚଷମା ଲଗାବାର ଅଭ୍ୟାସ୍ କର୍ଲି। ତ ଦେଖୁନ୍, ଇ ଜଙ୍ଗଲ୍ ଚୁଆଟା କ୍ରସ୍ କର୍ଲା ପରେ ଗୁଟେ ଗାଁ ପଡ଼୍ବା। ଆମର୍ ଲାଗି ଜଙ୍ଗଲ୍ ଏ କହୁଁ ତ, କିନ୍ତୁ ମାନେ ଆମର୍ ଜେନେରେସନ୍ ଲାଗି, ଆଉ ମା ବାପା ମାନେ ତ ଇଟାକେ ପତ୍ରା ଚୁଆଟେ ବୋଲସନ୍। ତ ଇ ଛୁଟିଆ ଜଙ୍ଗଲଟା କ୍ରସ୍ କଲେ ଫିର୍ ଗୁଟେ ଗାଁ ପଡ଼୍ବା। ଛୁଟିଆ ଜଙ୍ଗଲ୍ କାଣା, ମେନ୍ ରୋଡ଼୍ରେ ବି ଯେନ୍ ଜଙ୍ଗଲ୍ ଟିକେ ଅଛେ ନି କେଁ, ହାତୀ ହେ ବାଟେ ଆଏସନ୍ ବେଲେ ଇଆଡ଼ୁ ହେଇକିରି ବି କ୍ରସ୍ କରସନ୍, ମାନେ ହାତୀ ବି ଆନା ଜାନା କରସନ୍। ଆଜି ମୋର୍ ସାନ୍ ବହେନ୍ ମୋର୍ ବାପା ସାଙ୍ଗେ ଗୁଟେ ଜାଗାକେ ଯାଇଥିଲା ତ, ସେ ଟାୟାର୍ଡ଼ ହେଇଯାଇଥିଲା ବେଲେ କହେଲା, ମୁଇଁ ନି ନେଇ ଛାଡ଼ି ପାରେ, ତୁଇ ଆଜ୍ ପଲେଇ ଯା, ମୁଇଁ ସାଙ୍ଗେ ଯାଉଛେଁ, ବେଲେ ହେଥିର୍ଲାଗି ଭିଡ଼ିଓଟା ବନେଇ ପକା କହେଲି। ଆଉ ଆଗ୍ରୁ ବି ଗୁଟେ ଏନ୍ତା ଇଣ୍ଟେରିୟର୍ ଏରିଆକେ ଯାଇଥିଲୁଁ, ମୋର୍ ବହେନ୍କେ ନେଇକିରି ଯାଇଥିଲି ଯେ ସେନର୍ ବି ଭିଡ଼ିଓଟା ବନା ତ ରେ, ଏନ୍ତା ଗାଁ ତ ମୁଇଁ ଇଟା ସପନ୍ ଥି ଦେଖୁଛେଁ ଲେଖେ ଲାଗୁଛେ, ମାନେ କାହିଁ ହଜିଗଲି ଲେଖେ ଲାଗୁଥାଏ ସେ ଗାଁଟା, ଏତ୍କି ଭିତ୍ରେ ଅଛେ ଯେ। ସେ ଭିଡ଼ିଓଟା ସେୟାର୍ ନି କରିନ, କେବେ ଗୁଟେ ଅଲଗା ଦିନେ ଦେଖାବି ଆପଣମାନଙ୍କୁ। ଆଉ ଦେଖୁନ୍, ଇଟା ବାଇଗନ୍ ଚାଷ୍ କରିଥିଲେ ଯେ ଦେଖା ଟିକେ କହେଲି, ଟିକେ ଟିକେ ଦେଖେଇଛେ। ଆଉ ଏଟା କେତେ ଗାଁ ଗଲି କନ୍ଦି ହେଇକିରି ଆମେ ଯାଉଛୁଁ, ଆଜ୍ ଡ୍ୟୁଟି ତାର୍ ଯେନ୍ ଅଛେ। ରାଇଟ୍ ସାଇଡ଼୍ରେ ଗୁଟେ ଫ୍ୟାକ୍ଟ୍ରିଟେ ଅଛେ, ଦେଖୁନ୍, ଏଟା ସେଭେନ୍ ଷ୍ଟାର୍ ଆଇରନ୍ ଫ୍ୟାକ୍ଟ୍ରି ଏ। ଇଟା ଫେର୍ ଟିକେ ଜଙ୍ଗଲ୍ ପଡ଼ଲାନ ଦେଖୁନ୍। ଆଉ ଇ ଭିତ୍ରେ ହିଁ ଲେଫ୍ଟ ସାଇଡ଼୍ ନେ ଯାଇଛେ ସେ ଗାଁ, ଯେନ୍ଟା କି ମୁଇଁ କହୁଥିଲି ସପନରେ ଦେଖଲା ଲେଖେ ଲାଗୁଛେ ବୋଲି। ମୋର୍ ବହେନ୍ ଛୋଟ୍ ବେଲେ ସାଇକେଲ୍ ନି ଶିଖି କହୁଁ ତ, ମୋର୍ ବାପା ଗୋଡ଼୍ ହାତ୍ଟା ଭଲ୍ ଅଛେ ଯେ ତୋତେ କେନ୍ତା ଲାଗୁଛେ ବଏଲେ ଆଉ ଗାଲି ଦେଲେ। ବେଲେ ସେ ଡରେ ଆଉ ସାଇକେଲ୍ ନି ଛୁଇଁଲା, ବେଲେ ସାଇକେଲ୍ ଟୋଟାଲି ସେ ଚଲେଇନି, ପଢ଼ା ପଛେ ସରିଗଲା, ଟ୍ରେନିଂ ବି ସରିଗଲା। ଆଉ ଗାଡ଼ି ଚଲେଇ ଶିଖିଛେ, ବାକି ରୋଡ଼୍ ନେ କେଭେ ନୁହେଁ ନି ଆସେ। ଆଉ ଚଲାଲେ ବି ଟିକେ ବଡ଼୍ ବଡ଼୍ ଗାଡ଼ି ଦେଖିକିରି ଡରି ଯିସି। ହେଲେ ଆଉ ରାସ୍ତା ମାନେ ବି ତ ଦେଖୁଛନ୍, ଟିକେ ପିଚୁ ରାସ୍ତା, କଚା ରାସ୍ତା, ଆଉ ତାର୍ ସାଙ୍ଗେ ସାଙ୍ଗେ ଜଙ୍ଗଲ୍ ଟିକେ ଟିକେ ବି ପଡୁଛେ। ହେଲେ ଆମେ ତାକେ କେଭେ ନି ଛାଡ଼ସୁଁ ଏକ୍ଲା, ସାଙ୍ଗେ ଯିସୁଁ। ପହେଲା ମୋର୍ କାକାର ପୁଅ ଥିଲା, ସେ ନିଆ ଆନା କରୁଥିଲା। ଆଉ ମୋର୍ ବହେନ୍ର ଡ୍ୟୁଟି ନେ ସେନେ ଡେପୁଟେସନ୍ରେ ଦଉଥିସନ୍ ବେଲେ ସେ ବୋର୍ ହେଇକିରି ପଲେଇଗଲା, କାମ୍ କରୁଛେ ଏବେ ବେଦାନ୍ତରେ। ତ ମୋର୍ ସାନ୍ ବହେନ୍ ନେସି, ଆଉ ମୁଇଁ ବି ନେସି। ଇଟା ଦେଖୁନ୍, ଆଗ୍କେ ଟିକେ ପଲେଇ ଆଇଥିଲୁଁ, ଆଉ ଇ ରାସ୍ତା କହେଲା ବେଲେ ଫେର୍ ବେକ୍ ହେଲୁଁ। ଇ ରାସ୍ତାଟା ବନୁଛେ ଯେ ବନେଇ ନୁହେଁ ସାରେ। ଆମେ ଆମର୍ ଘର୍ନୁ ମେନ୍ ରୋଡ଼୍ରେ ନି ଆସି। ଇଟା 7-8 କିଲୋମିଟର୍ ଯେନ୍ କ୍ରସ୍ କଲା ପରେ ଗୁଟେ ରାସ୍ତା ନେ ଦେଖାଲି, ମାନେ ଆଏଲୁ ନି କେଁ ଷ୍ଟାର୍ଟିଂ, ହେଇ ରାସ୍ତା ହେଇକିରି ଆସୁଛୁଁ। ତ ସେଥିର୍ଲାଗି ଏନ୍ତା ରାସ୍ତା ଏ, ନାହେଲେ ମେନ୍ ରୋଡ଼୍ଟା ପୁରା ପିଚୁ ରୋଡ଼୍ ଏ। ତ ଦେଖୁନ୍, ଇଟା ମୋର୍ ବହେନ୍ର ଡ୍ୟୁଟି ଜାଗା ପଲେଇ ଆସ୍ନୁ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆସିଛେଁ ଇଟା ମୋର୍ ବହେନ୍ ସାଙ୍ଗେ, ଡ୍ୟୁଟି ଆନି ଛାଡ଼ିଛେ। ରାସ୍ତା ତ ଦେଖାଲି, ଦେଖିଥିବେ ଆପଣମାନେ। ଆଉ ଘର୍ନୁ କେତେ କିଲୋମିଟର୍ ହେବା, ମୁଇଁ ଟିକେ କନଫର୍ମ ନି ଜାନି। ଘର୍କେ ପହଞ୍ଚ୍ବି ବେଲେ ଫିର୍ ବତାବି। ଇଟା ମୋର୍ ବହେନ୍ର ଡ୍ୟୁଟି ଜାଗାନେ ଅଛେଁ। ଦେଖୁନ୍, ମୁଇଁ କ୍ୟାମେରାଟା ଟିକେ ବୁଲେଇ ଦଉଛେଁ। ଇଟା ଅଙ୍ଗନବାଡ଼ି ସେଣ୍ଟର୍ ଏ, ଆଜ୍ VHNT ଥିଲା। VHNT ରେ ପ୍ରେଗନେଣ୍ଟ ଲେଡି ଆଉ ଛୋଟ୍ ଛୋଟ୍ ଛୁଆମାନେ ଯାହାର୍ ଥିସନ୍, ସେ ମା ମାନେ ଆଏସନ୍, ତାଙ୍କର୍ BP, sugar, wait ଇସବୁ ଚେକ୍ କରିକିରି ମେଡ଼ିସିନ୍ ପତର୍ ଦେବାର୍ ଥିବା ହେଲେ ଦେସନ୍, ନାହେଲେ ସଜେଷ୍ଟ ବି କରସନ୍। ଇ ରାସ୍ତା ହେଇକିରି ଯିମୁ, ତ ଗଲା ବେଲେ ଫିର୍ ଦୁସରା ରାସ୍ତା ଆପଣଙ୍କୁ ଦେଖାବି। ଆସ୍ଲା ବେଲେ ଅଲଗା ଥି ଆସ୍ନୁ ଆଉ ଗଲା ବେଲେ ଅଲଗା ରାସ୍ତା ନେ ଯିମୁ। ତ ଯିବାର୍ ରାସ୍ତା ବି ଟିକେ ଦେଖାବି ଆପଣମାନଙ୍କୁ, ଦେଖବେ। ଆଉ ଇ ରାସ୍ତାରେ, ଏଖେନ୍ ଯିମୁ ରାସ୍ତାଟା ପୁରା ମେନ୍ ରୋଡ୍ ଏ, ଯେନ୍ଥିକି ଡ୍ରାଇଭିଂ କରବାର୍ ନେ ହେନ୍ତା କିଛି ପ୍ରୋବ୍ଲେମ୍ ନି ହୁଏ। ବାକି ଆସ୍ନୁ ରାସ୍ତାଟା ତ ଦେଖିଥିବେ, ଟିକେ ଜଙ୍ଗଲ୍ ବି ପଡ଼୍ସି। ଆଉ ହେନ୍ତେ ମୋର୍ ବହେନ୍ ସାଇକେଲ୍ ବି ଚଲେଇ ଜାନିନି କି ଗାଡ଼ି ବି ନି ଜାନି, ଜାନିଛେ, ବାକି ଏକ୍ଲା କେଭେ ଚଲେଇକିରି ନୁହେଁ ଆସେ। ବୋଇଲେ ଟିକେ ତ ପ୍ରୋବ୍ଲେମ୍ ହଉଥିବା ଯେନ୍ତା ହେଲେ ବି, ଦେଖିଥିବେ। ତ ଫିର୍ ରଖୁଛେଁ, ଗଲା ବେଲର୍ ରାସ୍ତା ଦେଖାବି। ଦେଖୁନ୍, ଇଟା କ୍ୟାମେରା ବ୍ୟାକ୍ କରିକିରି ଦେଖଉଛେ, ହେ ରାସ୍ତା ନେ ଆସିଛୁଁ, ଆଉ ଫେର୍ ଘୁମେଇକିରି ଦେଖାବା, ଇ ରାସ୍ତା ନେ ଏଖେନ୍ ଆମେ ଯିମୁ। ତ ଗଲା ବେଲର୍ ରାସ୍ତା ଟିକେ ବି ଦେଖି ପକଉନ୍, କିଛି ଦୂର୍ ତକ୍ ଏନ୍ତା ଅଛେ, କିଛି ଦୂର୍ ବଏଲେ 2-3 କିଲୋମିଟର୍ ତକ୍। ତାର୍ ପରେ ମେନ୍ ରୋଡ୍ରେ ଆମେ ବାହାରି ଯିମୁ ଆଉ ସିଧା ଯିମୁ ଘର୍। ତ ଦେଖୁନ୍, ଡ୍ୟୁଟି କରୁଛେଁ କହେଲେ ଖାଲି ମଜାଟା ନି ଆସେ, କେତେ ଗଲି କନ୍ଦି ହେଇକିରି ଯିବାର୍ ଲାଗି ପଡୁଛେ। ମୋର୍ ବହେନ୍ ANM ଆଏ, ଆଉ ହେଲ୍ଥ ଡିପାର୍ଟର କାମ୍ ତ ଜାନୁଛନ୍, ଛୁଟି ବିଲକୁଲ୍ ନି, ଖାଲି ସଣ୍ଡେ ଛୁଟି ଥିସି, ଆଉ ଦରକାର୍ ପଡ଼ଲେ ହେ ସଣ୍ଡେ ବି ଡ୍ୟୁଟି କରିକେ ପଡ଼୍ସି। ତ ଲୋକ୍ କହେସନ୍ ସେଥି ବି ଯେ ଗାଡ଼ି ଥି ବୁଲୁଛନ୍ କହିକିରି, ଗାଡ଼ି ଉପରେ ବୁଲବାର୍ ଲାଗି ରଖାଯିସି। ଜଣେ ଡ୍ୟୁଟି କରସି, ଜରୁରତ୍ ପଡ଼୍ସି ବୋଲିକିରି ଗାଡ଼ି ରଖସନ୍। ଆଉ ଇ ରାସ୍ତାନେ ଆପଣମାନେ ହେଲେ କହୁଁ ତ, ସାଇକେଲ୍ ଥି ଜଣେ କଭର୍ କରି ପାରବା କେଁ? ତ କିଛି ଲୋକ୍ ଭାବସନ୍ ଚାକିରି କରୁଛନ୍ ବୋଲୁଛନ୍ ଆଉ ମଜା ଗାଡ଼ି ଥି ବୁଲୁଛନ୍ କହିକିରି, ଆଉ ଦେଖେଇ ହଉଛନ୍ ଯେନ୍ତା ଭାବସନ୍। ଆଉ ଇଟା ଗାଡ଼ି ଥି ବାହାରଲେ ହାମକେ ଦେଖେଇ ହଉଛନ୍ ଯେନ୍ତା ଭାବୁଥିସନ୍। ତ ହାମକେ ହେନ୍ତା ବି କହେସନ୍, ହେଟା ବି ଶୁନବାର୍କେ ପଡ଼୍ସି ଯେ ସେଟା ମୁଇଁ କେଭେ ମାଇଣ୍ଡ ନି କରେଁ, କେହି ମାଇଣ୍ଡ ନି କରୁଁ ଆମର୍ ଘରେ, କାଏଁ ଯେ ଆମେ ଜାନୁଛୁଁ ଡ୍ୟୁଟି ଯାଉଛୁଁ କି ବୁଲି ଯାଉଛୁଁ ଯେ। ଆଉ ANM ମାନଙ୍କର୍ ଡ୍ୟୁଟି ହେନ୍ତା ଗୁଟେ ଜାଗାକେ ହିଁ ଖାଲି ନି ଥାଏ, ଯେନ୍ତା ସ୍କୁଲଟା ଖାଲି ନିଜର୍ ସ୍କୁଲ ନିକେ ଯିବେ। ANM ର ଡ୍ୟୁଟି ହେଲା ଗୁଟେ ପଞ୍ଚାୟତ ପୁରା ଦେଖବାର୍। ଗୁଟେ ପଞ୍ଚାୟତରେ ଗୁଟେ ସବ୍ ସେଣ୍ଟର୍ ଥିସି। ତ ଗୁଟେ ପଞ୍ଚାୟତରେ ଯେତ୍କିଟା ଗାଁ ଥିବା, ସେତ୍କି ଗାଁର ସବୁ ଦେଖବାର୍କେ ପଡ଼୍ସି। ତ ସେମାନେ ଡିଭାଇଡ୍ କରିଥିସନ୍ କେତେ କେତେଟା ଗାଁକେ ମିଶେଇକିରି VHNT ଆଉ ଇମ୍ୟୁନେସନ୍ ଥିସି। ପ୍ରତ୍ୟେକ ଶୁକ୍ରବାର ଆଉ ମଙ୍ଗଳବାର VHNT ଆଉ ବୁଧବାର ଇମ୍ୟୁନେସନ୍ କରସନ୍। ତ ଦେଖୁନ୍, ଇଟା ପ୍ରାୟ ଆମେ 2-3 କିଲୋମିଟର କ୍ରସ୍ କଲୁନ। ଏବେ ଗୁଟେ ଗାଁଟେ ପଡ଼ବା, ଆଉ ଜଷ୍ଟ ଲେଫ୍ଟ ଟର୍ନ ନେଲେ ମେନ୍ ରୋଡ୍କେ ପଲେଇ ଆସ୍ମୁ। ଆଉ ମେନ୍ ରୋଡ୍ରେ ହିଁ ଘର୍କେ ଯିମୁ। ପ୍ରାୟ 15 କିଲୋମିଟର ହେଇଯିବା ଘର୍ନୁ। ଆଉ ମୁଇଁ ଭୁଲି ଯାଇଥିଲି, ମୋର୍ ବହେନ୍ କହୁଥାଏ କି ଆମର୍ ଘର୍ନୁ ହେ ଡ୍ୟୁଟି ଯାଇଥିଲା ଜାଗା ପ୍ରାୟ 21-22 କିଲୋମିଟର ହେଇଯିବା। ଆଉ ଦେଖୁନ୍, ଇଟା ଆମେ ମେନ୍ ରୋଡ୍କେ ବାହାରି ଆସ୍ଲୁନ। ଆଉ ଇ ମେନ୍ ରୋଡ୍ର ବି ନା ଦୁଇ ସାଇଡ୍ ଦେଖୁନ୍ କେନ୍ତା ଜଙ୍ଗଲ୍, ଇନେ ବି ହାତୀ କ୍ରସ୍ କରସନ୍। ଆଉ ମୋର୍ ବାପା ଯେନ୍ ଫ୍ୟାକ୍ଟ୍ରି କାମ୍ କରି ଯାଏସନ୍ ନି କେଁ, ଇ ବାଟେ ହିଁ ଆଏସନ୍ ମୋର୍ ବାପା ବି ଘର୍ନୁ। ଫ୍ରେଣ୍ଡସ୍, ଆମେ ଏଛେନ୍ ପହଞ୍ଚ୍ନୁ। ମୋର୍ ପଛଆଡ଼େ ଘଡ଼ି ଅଛେ, ଦେଖଉଛେଁ। ଆଉ ମୋର୍ ଷ୍ଟଲ୍ଟା ଦେଖୁନ୍, କେତେ ଡଷ୍ଟ ଡଷ୍ଟ ହେଇଯାଇଛେ ଯେ, ରାସ୍ତା ତ ଦେଖିଥିବେ। ବହୁତ ଲେଟ୍ ହେଇଗଲାନ, ଭୋକ୍ ବି ଲାଗୁଛେ। ଆମେ ଦୁଇ ବହେନ୍ ଫ୍ରେଶ୍ ହେଇଯିସୁଁ ଟିକେ ଆଉ ଖାନା ପିନା କରି ପକାସୁଁ। ତ ଆଜିର୍ ଭିଡିଓଟା ମୁଇଁ ଇନେ ରଖୁଛେଁ। ଦେଖି ପାଉନ୍ ଟାଇମ୍ କେତେ ହେଇଛେଟା, 2:40 ହେଇଗଲାନ ଦେଖୁନ୍। ଆଉ ଆଜି ଗଲାବେଲେ ହେନ୍ତା ହେଭି ନାସ୍ତା ବି କିଛି କରିନି, ତ ଭୋକ୍ ଲାଗୁଛେ, ଆମେ ଖାଇ ପକାସୁଁ। ବସ୍, ଆଜିର୍ ଭିଡିଓକେ ଇନେ ରଖୁଛେଁ। ମୋର୍ ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ ଧନ୍ୟବାଦ। ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। Thank you.